ହାଇ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ଆମର ଚ୍ୟାନେଲ୍ ଇଶାନ ନିଶିକା ଓଡ଼ିଶା ବ୍ଲଗ୍‌ରେ। ଆଉ ଏଇଟା ହଉଛି ସକାଳୁ ସକାଳୁ, ସକାଳୁ ମାନେ ଫିର୍ ବି ଏଇଟା 10, 10:30 ଏନ୍ତା ହେଇଯାଇଥିଲାନ ଟାଇମ୍। ଆଉ ମୁଇଁ ଏଇଟା ତୁନ୍ ଶାଗ୍ ସବୁ ଆନିଥିଲି, ସବୁ ଏଇଟା ସାଇଡ଼୍‌ରେ ଗଦେଇଛେଁ, ସବୁ ରଖ୍ମି। ଆଉ ଏଇଟା ଆଜି ବହୁତ ଦିନ ପରେ ନିକା ସେମି ଆସିଛେ ଘରକେ। ତ ଇହାଦେ ତ ସବୁ ସେ କଞ୍ଚି କଞ୍ଚି ଅଛେ, ମଞ୍ଜି ନି ହୁଏ ତାଲି। ଇହାଦେ କାଣା ବତରି ବି ନାଇଁ ଦେବାର୍ ଆର୍ ଆନିକରି ବିକି ଦଉଛନ୍। ପହେଲା ପହେଲା ବହୁତ ରେଟ୍ ଥିସି କିନି ବେଲେ ବାକି ଭଲ୍ ଲାଗ୍ସି। ଶୀତ୍ ମାସ୍ ଗୁଟେ ଏନ୍ତା ମାସ୍ ଆଏ, ସବୁ ପରିବା ପୁରା ଫ୍ରେଶ୍ ଫ୍ରେଶ୍ ମିଲ୍ସି, ବହୁତ ହି ଭଲ୍ ଲାଗ୍ସି। ଆଉ ସବୁ ପରିବା ବି ମିଲ୍ସି। ତ ଏଇଟା ମୁଇଁ ସେମି ତରକାରୀ କରମି ଆଜି, ବାଛୁଛେଁ। ଆଉ ପହେଲା କରି, ପହେଲା ପହେଲା ସେମି ତରକାରୀ ଖାଇବେ ନା ଭଲ୍ ଲାଗ୍ସି। ନାଇଁହେଲେ ମତେ ସେମି ତରକାରୀ ଅପେକ୍ଷା ଭଜାଟା ବେଶୀ ଭଲ୍ ଲାଗ୍ସି। ତ ସେମିକେ ଇଟା ମୁଇଁ କାଟି ଦଉଛେଁ, ସେମି, ଆଲୁ ଆଉ ବାଇଗନ୍ ତରକାରୀ କର୍ମା। ତ ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, କାଣା କାଣା ରାନ୍ଧମି, କାଣା ନାଇଁ। ତ ଆଜି ଯାହା ବି ହେବା ଦିନ ଭର୍, ଦିନ ଭର୍ ମାନେ ଯେତ୍କି ବି ଜାଣା କରମି, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଭିଡ଼ିଓରେ ଯେନ୍‌ମାନେ ନୂଆ ଅଛନ୍, ଚ୍ୟାନେଲ୍‌କେ ଆମର ଯଦି ସବସ୍କ୍ରାଇବ୍ ନାଇଁ କରନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଆଉ ଭିଡ଼ିଓକେ ଲାଇକ୍‌ଟେ କରବାଟା ନାଇଁ ଭୁଲବେ। ଆପଣମାନଙ୍କର ଫ୍ରେଣ୍ଡସ୍, ଫ୍ୟାମିଲି ସମସ୍ତଙ୍କର ନିକେ ଟିକେ ସେୟାର ବି କରିଦେବେ। Thank you so much ଦିଲ୍ ସେ ଆପଣମାନଙ୍କୁ ସମସ୍ତଙ୍କୁ ମତେ ଏତ୍କି ସପୋର୍ଟ କରବାର୍ ଲାଗି ଆଉ ଏତ୍କି ଭଲ ପାଇବାର ଦେବାର୍ ଲାଗି। ତ ଚାଲୁନ୍ ଇଟା ବାଛି ବୁଛା ଦେମା। ମୁଇଁ ସବୁ ତୁନ୍ ଶାଗ୍‌କେ ରଖି ରୁଖା ଦେଇକିରି ତାପରେ ଯିମା କିଚେନ୍‌କେ, ଫେର୍ ରନ୍ଧା ବଢ଼ା ବି ଷ୍ଟାର୍ଟ କରିଦେମା। ବାହାରେ ନେକେ ପ୍ଲେଟ୍ କଟିଂ ହଉଛେ, ହେଥିଲାଗି ଯେତ୍କି ଆବାଜ ହଉଛେ, ମୁଇଁ ଆପଣମାନଙ୍କ ସାଙ୍ଗେ କଥା ବି ହେଇ ନାଇଁ ପାରବା। ତ ମୁଇଁ ନେକେ ମୋର୍ ପିଆଜଟାକେ, ପିଆଜ ବୋଲେ ପିଆଜ ଶାଗ୍‌କେ ସିଝେଇ ଦେଇଛେଁ। ଆବାଜ ଫେର୍ ଆଏବା। ପିଆଜ ଶାଗ୍‌ଥି ମୁଇଁ ଆଲୁ ଟିକେ ବି ଦେସି, ତ ଆଲୁ ଟିକେ ବି ଦେଇ ଦେଇଛେଁ। ଆଉ ଏଟା ସେମି, ଆଲୁ, ବାଇଗନ୍ ସବୁ କାଟିକି ରଖିଛେଁ, ଧୁଇ ଦେଇଛେଁ। ତ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ତୁନ୍ ଶାଗ୍ ସବୁ ଅଛେ ତାଲି, ମୁଇଁ ରଖେଁ ତାଲି, ପଡ଼ିଛେ ତାଲି ତୁନ୍ ତ। ଦେଖ। ସବୁ ରଖମା, ପରି ବି ଆସିଯିବା। ତ ଚାଲୁନ୍ ଫେର୍। ଏବେକା ଦେଖୁନ୍, ଇଟା ମୁଇଁ ମସଲା ଇଟା ବାଟି ଦଉଛେଁ ଆଘୋ। ମସଲା ବେଲେ ଶିଲେ ବାଟଲା ମସଲାର ଯେନ୍ତା କଲେ ବି ଅଲଗା ଟେଷ୍ଟ ଥିସି, ବାକି ଆମର ଆଜକାଲି କିଏ କରୁଛେ, ବାକି ବାଟିକିରି କଲେ ନା ବେଶୀ ଟେଷ୍ଟ ଲାଗ୍ସି, ହେଟା ସତ୍ କଥା ଏ। ଶିଲର ଯେନ୍ସି ତୁନ୍ ଶାଗ୍ ବାଟିକିରି କରବ କି ଚୁଲ୍ହି ରାନ୍ଧବ, ତାର୍ ଟେଷ୍ଟଟା ଗୁଟେ ଅଲଗା ପ୍ରକାରର ଥିସି। ତ ଏଇଟା ଚାଲୁନ୍, ମୁଇଁ ଏଇଟା କାଣା କାଣା ଗୁଟେ କରୁଥିଲି ବୋଧେ, ସିଝେଇଥିଲି, ହଁ। ଏଇଟା ସିଝେଇ ଦେଇଥିଲି, ସେମି, ଆଲୁ ଆଉ ବାଇଗନ୍‌କେ ଟିକେ ସିଝେଇ ଦେଇଥିଲି ସାଇଡ଼୍‌ରେ। ଆଉ ଏଇଟା ମୁଇଁ ମସଲାକେ ବାଟି ଦଉଛେ। ମସଲା ବେଲେ ସୁର୍ଷୋ, ଜିରା, ଲେସୁନ୍ ଆରୁ ଶୁଖା ମିର୍ଚା ମୁଇଁ ଦେସି, ଆଉ ଟିକେ ଜଷ୍ଟ ଇଥି ଧନିଆ ପତର୍ ଦେଇକିରି ବାଟିବେ, ଦେଖିବେ ତାର୍ ଟେଷ୍ଟ ଏତେ ଭଲ୍ ଲାଗ୍ସି ଯେନେ କହୁନ। ତ ମୁଇଁ ଏନ୍ତା କରି ଏଇଟା ମସଲାକେ ସବୁଥର ସେମି ତରକାରୀର କରସି, ବାଟିଦେମି, ଆଉ ତାପରେ ଇହା ତରକାରୀକେ ରାନ୍ଧମା। ଆପଣମାନେ କେନ୍ତା କେନ୍ତା କରି ରାନ୍ଧସନ୍, ମତେ କମେଣ୍ଟ କରିକି ସିଓର ବତାବେ। ମୋର୍ ରେସିପି ମାନେ ଆପଣମାନଙ୍କୁ ଭଲ୍ ଲାଗ୍ସି, ଆପଣମାନେ ବହୁତ ଜଣ କମେଣ୍ଟ ବି କରସନ୍, ସେଥିର୍ଲାଗି thank you so much. ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ଭଲ୍ ପାଇବା। ଆସିଗଲା ମୋର୍ ପରି, ଦୌଡ଼ି ଦୌଡ଼ି ଆଇ ଅଥା ହେଇଯାଇଛେ। ସ୍ପୋର୍ଟସ ହେବା ଏଇଟା ନା ବେଟା? କାଁ କାଁ ଭାଗ ନେମି ବୋଲି ସେ କହୁଥିଲା। ଏଇଟା କେନ କେନ୍ତି ରଖୁଛୁ? ଯା ଘରେ ରଖୁଛୁ, ଯା। ଯେନ ଖୁଲବା ସେନ ରଖିଦେବା। ଏଇଟା ଗୋଟେ ରନିଂ କି ବହୁତ ଫାଷ୍ଟ। ରନିଂ। ଦେଖ। ଡଲି ଖାଲି ଫାଷ୍ଟ ହଉଥିଲା। ତାହେଲେ ପଢ଼ିମା ଚାଲୁ। ଇଆଡ଼େ ଆୱାଜ ଆସୁଛି ଖାଲି। ନାଇଁ ଖାଇବାର ଦିବେ? ତୁଇ ଏନ୍ତା କରସୁ? ମନ ନାଇଁ ଲାଗୁଛି ଖାଇବାର କି ବାନ। ସବେ ଖାଇଲୁ। ଯା ଖାଇଦେବ ନା, ଅଛେ ଗୋଟେ। ଚକୁଳି। ଆଜି ଚକେଲ ଦେଇଥିଲି, ସେ ଚକେଲ ତାହାକେ ପସନ୍ଦ ନାଇଁ। ସ୍କୁଲକେ ଦେଲେ ନାଇଁ। ଖାଲି ରୁଟି, ଭଜା, ଏନ୍ତା ଜିନିଷ ମାନେ ଦେଲେ ଖାଇବା। ଏଇ ସଟରଡେ ହାଫ୍ ଡେ ତ ବୋଇଲି ଚକେଲ ଦେଇଥିଲେ ଦେଇ ଦେଇଥିଲି। ଚେଞ୍ଜ କରିକିନା ଖାଇଦେବୁ ଚକୁଳି। ଆଉ ତ ଖାଇବୁ କାଣା ଟିକେ? ମୁଇଁ ଦାଇଲଟାକେ ପରଜି ଦେଲିନ, ଏବେ ଚାଲୁନ୍ ସେମି ତରକାରୀ କର୍ମା। ଆଉ ପିଆଜ ଶାଗ୍ ରାନ୍ଧମି ଆଜି, ତ ପିଆଜ ଶାଗ୍‌କେ ବି ରାନ୍ଧିଦେମା, ତାପରେ ଫେର୍ ଆପଣମାନଙ୍କର ସାଙ୍ଗେ କଥାବାର୍ତ୍ତା ହେମି। ତ ଏଇଟା ଦେଖୁନ୍, ତେଲ୍ ନାଇଁ କେଁ, ତେଲ୍ ନାଇଁ ଥାଇ, ବୋଇଲେ ସବୁବେଲେ ମୁଇଁ ଗୋଲ୍ ଡବାରେ ଆମେ ଯେନ୍ ସେ ସନଫ୍ଲାୱାର ଅଏଲ୍ ଆନସୁଁ, ଏଥର ଏଇଟା ଗୁଟେ ଏନ୍ତା ଡବାରେ ଏଇଟା 5 ଲିଟରିଆଟା ଆସିଛେ। ତ ସବୁବେଲେ ମୁଇଁ ନାଇଁ କେଁ ସନଫ୍ଲାୱାର ହିଁ ଆମେ ୟୁଜ୍ କରସୁଁ, ବୋଇଲେ ଆପଣମାନେ ଦେଖିଥିବେ ପ୍ରାୟ। ତେଲଟା, ଇ ତେଲରେ ନାଇଁ କେଁ ଫରଚୁନ୍‌ର ବହୁତ ଟେଷ୍ଟ ଲାଗ୍ସି ସବୁ ଖାନା, ଫରଚୁନ୍‌ର ସବୁ ଭଲ୍ ଲାଗ୍ସି। ଆଜି ଲାଇଟ୍ କାଁ ହେଲା ଟିକେ problem, up down, up down ହଉଛେ କି ଜାନିଛି ଏଇଟା ଭିଡ଼ିଓର, ନାଇଁହେଲେ ଏନ୍ତା ନାଇଁ ହଉତେ କେବେ। ଟିକେ ଅପ୍ ଡାଉନ୍, ଅପ୍ ଡାଉନ୍ ହଉଛେ ଏଇଟା ଲାଇଟ୍‌ଟା ଦେଖୁନ୍। କେବେ ଏନ୍ତା ନାଇଁ ହଉତେ, ଏଇଟା ଫାର୍ଷ୍ଟ ଟାଇମ୍ ଆଜି ଫେର୍ ଏନ୍ତା ହଉଛେ। ନୂଆ ଫୋନ୍ ଆନଲା ପରେ ସବୁ ପୁରା କ୍ଲିୟର୍ ଆସୁଥିଲା, ଭିଡ଼ିଓ ଠିକ୍ ଥିଲା। ଆଜି ଟିକେ ଅପ୍ ଡାଉନ୍, ଅପ୍ ଡାଉନ୍ ହଉଛେ। ତ ଚାଲୁନ୍ ଆଘୁ ମୁଇଁ ପିଆଜ ଶାଗ୍‌କେ ରାନ୍ଧି ଦଉଛେଁ। ପିଆଜ ଶାଗ୍ ଥି ନାଇଁ କେଁ ମୁଇଁ ପିଆଜ ଆରୁ ଆଲୁ ଟିକେ ଦେସି ପୁରା କୁରକୁଟି କରି, ଆଉ ବାଇଗଣ ଟିକେ, ତିନିଟାକେ ସିଝେଇ ଦେଇଥିଲି। ତାପରେ ଏଇଟା ଲେସୁନ୍ ଆରୁ ମିର୍ଚା ଦେଇକିରି ଲେସୁନ୍ ଆଉ କଞ୍ଚା ମିର୍ଚା ଟିକେ ଦେଇଦେଲି। ତାପରେ ସୁର୍ଷୋ ଫୁଟନ୍ ଦେଇ ଦେଇକିରି ତାପରେ ବଡ଼ି ଟିକେ ଦେଇଦେମି ଆର୍ ପାତଲ୍ ଘଣ୍ଟା ଦେଇକିରି ଇହାଦେ ପିଆଜ୍ ଶାଗ୍କେ ମୁଇଁ ରାନ୍ଧିଦେମି। ଆଉ ପିଆଜ୍ ଶାଗ୍ ବି ନାଇକେ ବହୁତ ଟେଷ୍ଟି ଲାଗୁଥିଲା, ବହୁତ ବଢ଼ିଆ ଲାଗୁଥିଲା। ମତେ ବହୁତ ଭଲ୍ ଲାଗ୍ସି କହୁନ୍ ତ ପିଆଜ୍ ଶାଗ୍। ପିଆଜ୍ ଶାଗ୍ର ପକଡ଼ି ବି କଲେ ଭଲ୍ ଲାଗ୍ସି, ବରା ବି କଲେ ଭଲ୍ ଲାଗ୍ସି। ଆଜି ପାଗ୍ଟା ନାଇଁ କେଁ, ମୌସମଟା ପୁରା ନାଇଁ କହୁନ ଯେତ୍କି ଇଟା ଅଛି ଯେ ଲଘୁଚାପ ଅଛି, ଇହାଦେ ବର୍ଷା ଟିକେ ଟିକେ ହେଇଯିବା, ଇହାଦେ ରୋଜ ରୋଜ ବର୍ଷା ହେଇଯିବା ବଲବ ଯେନ୍ତା କରୁଛେ ପାଗ୍ ଯେ। ମୌସମଟା ପୁରା ଥଣ୍ଡା ଅଛି ଆଉ ଶୀତ୍ ଶୀତ୍ ବି ଲାଗୁଛେ। ଆମର୍ ଉପରେ କାମ୍ ଚାଲିଛେ, ଠକ୍ ଠକ୍ ଆବାଜ ବି ଆପଣମାନଙ୍କୁ ଆସୁଥିବା। ମୁଇଁ ନେକ୍ସଟ ଭିଡ଼ିଓରେ ଯଦି ହେବା ବୋଲେ ମୁଇଁ ଆପଣମାନଙ୍କୁ ଦେଖାମି କେତେ ଦୂର କାମ୍ ଗଲାନ। ପ୍ଲେଟ୍ ବସୁଛେ ଇହାଦେ, ୟା ତ ଫିର୍ ପ୍ଲେଟ୍ ପୁରା କମ୍ପ୍ଲିଟ୍ ହେଇଗଲା ପରେ ମୁଇଁ ଆପଣମାନଙ୍କୁ ପ୍ଲେଟ୍ଟା ଫେର୍ ଦେଖାମି। କଲର୍ କାମ୍ ବି ଚାଲିଛେ ଜୋରସୋରେ, ଇହାଦେ କାମ୍ ମାନେ ଚାଲିଛେ। ତ ତାର୍ ଭିତରେ ଦେଖୁନ୍ ମୋର୍ ହେଇଗଲାନ, ବଡ଼ି ଦେଇଦେଲି। ବଡ଼ି ଟିକେ ଭାଜି ଗଲା ପରେ ପାତଲ୍ ଘଣ୍ଟାକେ ଦେଇଦେଲି, ପାତଲ୍ ଘଣ୍ଟା ଥି ନୁନ୍ ଦେଇଦେଲି ସ୍ୱାଦ ଅନୁସାରେ। ତାପରେ ଇହାଦେ ମୁଇଁ ଶାଗ୍କେ ଯେନ୍ ସିଝେଇକି ରଖିଥିଲି ସେଟାକେ ଦେଇଦେଲି, ଆଉ ଟିକେ ଇହାଦେ ମୋର୍ ଶାଗ୍ଟାକେ ଭଲସେ ଏଇଟା ଭାଜିଦେମି ଟିକେ, ଆଉ ହେଇଗଲା ମୋର୍ ଶାଗ୍ ରେଡ଼ି। କେନ୍ତା ଲାଗଲା କମେଣ୍ଟ କରିକି ସିଓର ବତାବେ। ତାପରେ ଇହାଦେ କର୍ମା ଇହାଦେ ସେମି ତରକାରୀ। ଏନ୍ତା ହିଁ ଥିସି ଭିଡ଼ିଓ ସବୁଦିନ। ବାହାରର୍ ଆଉ ଇଆଡ଼ୁ ସିଆଡ଼ୁ ଜିନିଷ୍ ତ ଦେଖେଇ ନାଇଁ ହୁଏ। ଯେତ୍କି ବେଲେ ଯାଏସିଁ ସବୁ ଜିନିଷ୍ ଆପଣମାନଙ୍କର୍ ସାଙ୍ଗେ ସେୟାର କରସିଁ। ଯେନ୍ ଦିନ ଘରେ ଥିସି ଘରର୍ ଜିନିଷ୍ ହିଁ ସେୟାର କରସିଁ। ମୋର୍ ମାନେ ଲାଇଫଷ୍ଟାଇଲ୍ ଯେନ୍ଟା ମୁଇଁ ସେଟା ଆପଣମାନଙ୍କର୍ ନିକେ ନେଇକିରି ଆସୁଛେଁ। ଆଉ ଏଇଟା ଦେଖୁନ୍ ଆସିଗଲା ମୋର୍ ଲାଡ଼ଲି। ସେ ସବୁବେଲେ ଘରେ ଥିଲେ ମୋର୍ ସାଙ୍ଗେ କେଚେର୍ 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 ଚାଲିଥିସିନ। ମୋର୍ ଇଶାନ ଘରେ ଥିଲେ ନାଇକେଁ ଜଣା ବି ନାଇଁ ପଡ଼େ ଛୁଆଟେ ଅଛେ ବାଗି। ହେଲେ ମୋର୍ ପରୀ ଘରେ ନାଇଁ ଥିଲେ ମାନେ ଘରଟା ଆମର୍ ପୁରା ସୁନସାନ୍ ଲାଗୁଥିସି। ତ ସେ ବଏଲା କି ମତେ ଶାଗ୍ ଟିକେ ଦିଅ ମା, ଖାଏମି ଆଘୋ ବଏଲା। ତ ଛୁଆ ଏ ମୋର୍, ଆଉ କହେସନ୍ କି ଭଗବାନଙ୍କର୍ ରୂପ ଥିସନ୍ ମାନେ ଛୁଆମାନେ। ତ ଛୁଆମାନେ ଯେନ୍ଟା ଆଘୋ ଖାଇଦେଲେ ବି ଚଲି ଯାଏସି। ତ ତାକେ ମୁଇଁ ଦେଇଦେଲି ପ୍ଲେଟ୍ଟାକେ ଶାଗ୍ ଟିକେ। ଆଉ ତାପରେ ଇହାଦେ ମୁଇଁ ସେମି ତରକାରୀକେ ଇଟା ଆରମ୍ଭ କରିଦେମି। ଆଉ ତାର୍ ଚାଲିଛେ ପଛଆଡ଼େ ମୋର୍ ସେଟା ନାଚୁଥିଲା ସେ ଯାଇକିରି। ଦେଖୁନ୍, ତେଲ୍ ଦେଇଦେଲି, ଫୁଟନ୍ ଦେଇଦେମି, ଆଉ ସୁର୍ଷୋ ବେସର ଯେନ୍ ବାଟିକିରି ରଖିଛେଁ, ସେଟାକେ ଦେଇଦେମି। ଆଉ ସୁର୍ଷୋ ବେସରକେ ନାଇକେଁ ଅଧା ଲୋକ୍ ନାଇଁ ଭାଜନ୍, ବାକି ମୁଇଁ ନା ସବୁବେଲେ ସୁର୍ଷୋ ବେସରକେ ଭାଜସିଁ। ମତେ ନାଇଁ ଭାଜଲେ ଭଲ୍ ନାଇଁ ଲାଗେ, କଞ୍ଚା କଞ୍ଚା ଲାଗ୍ସି ଲେଖେନ୍ ଲାଗ୍ସି। ତ ମୁଇଁ ଯେନ୍ ମସଲା ବାଟିଥିଲି, ସେଟାକେ ଧୁଇକିରି ଟିକେ ଦେଖୁନ୍ ଦେଇ ଦଉଛେଁ। ଏଇ ଲାଇଟ୍ ଅପ୍ ଡାଉନ୍ ହଉଛେ ଟିକେ, ମଜା ନାଇଁ ଆସବାର୍ ଦେଖବାର୍ ଲାଗି ନା ଭିଡ଼ିଓଟା। ସରି, ଇଟା କାଣା ହେଲା ଯେ ମୁଇଁ ବି ବୁଝି ନାଇଁ ପାରବାର୍ ଆଜି। ଲାଇଟ୍ଟା କେନ୍ତା ଅପ୍ ଡାଉନ୍, ଅପ୍ ଡାଉନ୍ ହଉଛେ, ଇଟା ଟିକେ ସେଟିଂ ବିଗିଡ଼ି ଯାଇଛେ କି କାଣା ଯେ କିଏ ଜାନିଛେ, ଠିକ୍ କରାମି ଇଟା। ତ ଚାଲୁନ୍ ହଲ୍ଦି ଦେଇଦେମା, ଆରୁ ଟିକେ ଜଷ୍ଟ ତାପରେ ମୁଇଁ ଇନ ମିର୍ଚା ପାଉଡ଼ର ପକାମି। ମିର୍ଚା ପାଉଡ଼ର, ମିର୍ଚା ବାଟିଛେଁ, ବାକି ରାଗ୍ ମିର୍ଚା ନୁହେଁସି, ହେଥିଲାଗି ବୋଲି ଜଷ୍ଟ ମୁଇଁ ଟିକେ ମିର୍ଚା ପାଉଡ଼ର ଏଥି ଦେଇଦେଲି। ଟିକେ ଭାଜି ହେଇଗଲା ପରେ ଏଥି ଦେଇଦେମି ପାତଲଘଣ୍ଟା, ଆଉ ତାପରେ ଏଟାକେ 2-4 ମିନିଟ୍ ଲାଗି ଢାପିଦେମା। ଆଉ ଭାଜି ହେଇଗଲେ ତାପରେ ଢାପି ଦେଇକିରି, ଟମାଟରଟା ଆମର ନାଇକେଁ ଭାଜି ହେଇଗଲେ, ସିଝିଗଲେ ଟିକେ, ତାପରେ ସେମିକେ ଦେଇଦେମା। ତାପରେ ହେଇଯିବା ଆମର୍ ତରକାରୀ ରେଡ଼ି। ଦେଖୁନ୍, ମସଲାଟା କେତେ ସୁନ୍ଦର ପୁରା ରେଡ଼ି ହେଇଯାଇଛେ ଆମର୍। ଇହାଦେ ଯେନ୍ ସିଝେଇକିରି ରଖିଛୁଁ ନାଇକେଁ, ଆମେ ସେଟାକେ ଦେଇଦେମା। ଆଉ ମସଲା ନାଇକେଁ ମୁଇଁ ଭାଜସି, ଦେଖିବେ ଆପଣମାନେ, ବିଲକୁଲ ପିତା ନାଇଁ ଲାଗେ। ଅଧା ବୋଲସନ୍ କି ସୁରସୋ ପିତା ଲାଗ୍ସି ବୋଲସନ୍ ବେଶୀ ଭାଜି ଦେଲେ, କିନ୍ତୁ ବିଲକୁଲ ବି ପିତା ନାଇଁ ଲାଗେ। ଥରେ ଟ୍ରାଏ କରବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଯେନ୍ କଞ୍ଚା ବାସ୍ନା ବେସର ନାଇଁ ଆଏସି କେଁ, ସେଟା ବିଲକୁଲ ବି ନାଇଁ ଆଏସି। ତ ଦେଖୁନ୍, ମୁଇଁ ଏଟାକେ ଭଲସେ ଇହାଦେ ଘାଣ୍ଟି ଘୁଣ୍ଟା ଦଉଛେଁ, ଆଉ ତାପରେ ହେଇଗଲା ଆମର୍ ରେଡ଼ି। ଚାହେଲେ ଉପରେ ତାର୍ ଧନିଆ ପତର୍ ବି ଟିକେ ଦେଇଦେବେ। ମୁଇଁ ଯେହେତୁ ଟିକେ ବାଟିଛେଁ, ତ ଉପରେ ମୁଇଁ ଧନିଆ ପତର୍ ନାଇଁ ଦେବାର୍। କେନ୍ତା ଲାଗଲା କମେଣ୍ଟ କରିକି ସିଓର ବତାବେ। ବହୁତ ବଢ଼ିଆ ଟେଷ୍ଟ ବି ଇତାର୍ ଥିଲା। ହାଇ, ଗୁଡ୍ ଇଭିନିଂ। ଟାଇମ୍ ହେଲାନ ସନ୍ଧ୍ୟା ନି ହୋଇଥାଲି, 5 ବଜିଛେ। ଆଉ ମୁଇଁ ବନଉଛେଁ ଇହାଦେ ଟିକେ ଚା। ଇଶାନ ଆସିକି ସ୍କୁଲରୁ ଖାଉଛେ ଇହାଦେ, ପରୀ ଗଲାନ ଟିଉସନ୍। ତ ଚାଲୁନ୍ ଆମେ ଟିକେ ଚା ଚୁଇ ପିଇ ଦେସୁଁ, ଆଉ ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛେ ଟିକେ। ଭଲ ଲାଗିଗଲା, ସରି, ଖାଁସି ହେଇଗଲା। ହାଏ, ରାତି ହେଇଗଲାନ ପୁରା। ଭିଡ଼ିଓଟାକେ ଏଣ୍ଡ ନାଇଁ କରିଥିନ, ତ ଭାବିଲି ଚାଲ ଭିଡ଼ିଓଟାକେ ଏଣ୍ଡ କରିଦେମା ବୋଲିକିନା। ଇହାଦେ ମୁଇଁ କରମି ରୁଟି, ଯାଉଛେଁ ଅଟା ଟିକେ ଚକଟି ଦେମି, ଆଉ ରୁଟି ବନାମା। ଛୁଆମାନେ ପଢ଼ବେ ଟିଉସନ୍। ନା, ନାଚ ନ ଆଉ। ଏଟା ଚାଲିଛି ନ ଖାଇନ ଚା। ହେଲା, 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 ହେତ୍କି ଦିଲ୍ ଥି ବସ୍। ଆଶା କରୁଛେଁ ଆଜିର ଛୋଟିଆ ଭିଡ଼ିଓ ଆପଣମାନଙ୍କୁ ଭଲ ଲାଗିଥିବା। ଯଦି ଭିଡ଼ିଓ ଭଲ ଲାଗଲା, ପ୍ଲିଜ୍ ଲାଇକ୍ ଟେ କରିଦେବେ, ସେୟାର କରିବେ ଆପଣମାନଙ୍କର ଫ୍ରେଣ୍ଡସ୍ ଫ୍ୟାମିଲି ସମସ୍ତଙ୍କର ନିକେ। ତ ଫେର୍ ଭେଟମା ଆଉ ଗୋଟେ ନୂଆ ଆଉ ସୁନ୍ଦର ଭିଡ଼ିଓ ସାଙ୍ଗେ, ସେତିକି ବେଲେ ରହିଲୁ। ବାଏ ବାଏ ବାଏ।